କଲି ରେ ବେଟା। କାଁ ହେଲା ଯେ? ପରଛା ପୋଲ ପକେଇଦେଲୁ। କାଣା ପୋଲ ପଡଲା? ପରଛା ପୋଲ ପଡିଗଲା ବେଟା। ଇବା କେନ୍ତା କର୍ମା? କେନ୍ତା କର୍ମୁ ବଲସି ରେ ବେଟା? ହଁ। ଚୁଟବାକେ ପଡବା। ଚୁଟବାକେ ପଡବା। ହଁ ରେ ବେଟା। ବଲା ଚୁଟି ଦେବାକେ ପଡବା। ଆଜ୍ ପରଛା। ବୁହା କଲୁ ରେ ପୁଅ। କାଁ ହେଲା ଯେ? ଆରେ କାଠା ପଡଲା। ବଲେ? ଆରେ କ୍ଲୋଜ ହେଇଗଲା। ହଁ। ତାର ମିଡିୟମ ସାଇଜ କରବାକେ ପଡବା ରେ ବାବୁ। ଓହୋ, ମିଡିୟମ କରବାକେ ପଡବା। ମିଡିୟମ କରବାକେ ପଡବା। ତୋର ବୁହାର ଦିନ ପାର ପକଉଛେ ରେ ପୁଅ। କାଁ ହେଲା ଯେ? ଏ ତୋର କେଶବ ମାଷ୍ଟର ମଳକଣ୍ଠ ପାଇଲାନ କା ବୋଲଛେ। ହେତାକେ ହେଇଛେ ହେଟା। ଚିପା ଚିପୁଛେ ଯେ ତାର କେତେବେଲେ ନି ଛିଡ଼ବାର ନ। ହଁ, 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 ହଁ। ଆରେ ବାବୁ। ହଁ। ଆରେ ଗୁଟେ ବୟା ଲୋ ଘିଚା ଟନା। ହଁ। ଗୁଟେ ବୟା ଲୋ ଟେଢ଼ା ଟନା। ହଁ। ହେଲେ ଆମର ଗଉଡ଼ ଲୋକର ଅସଲ ପାଡ଼କେ ଦେଲୁ ରେ ବେଟା। ଆରେ ଅସଲ ପାଡ଼ ବୋଇଲେ। ତୋତେ ପାଡ଼ ବୋଲି ରେ ବେଟା। କାଁ ବୋଇଲୁ ସେ? ତୋତେ ଏ ରଜା ମୁଡ଼ା ଲୋକ ଏନ୍ତା କୁଟା କୁଟବେ ଯେ ନି କେଁ। କାଁ ବୋଇଲୁ ସେ? ଆର୍ ଉଠି ନି ପାରୁନ। କାଁ ବୋଇଲୁ? ଆମର ଗଉଡ଼ ଲୋକର ବାଦ୍ୟ ବୋଇଲି। ଓହୋ, ବାଦ୍ୟ ନି ବୋଲତୁ ନ। ବାଦ୍ୟ ବୋଇଲି ରେ ବେଟା। ମୁଇଁ ଅଲଗା ବୁଝୁଥିନି। ହଁ। ହଁ, ହଁ, ହଁ। କେନ୍ ସମିଆଟା ବୋଲୁଛ? କେନ୍ ସମିଆଟା ଏଟା? ଯେତେବେଲେ ମ୍ୟାରେଜ ହେଲି। ମ୍ୟାରେଜ ବେଲେ? ଶାଦି ହେଲି। ଶାଦି ବେଲେ? ବିହା ହେଲି ରେ ବେଟା। ଇ ହିନ୍ଦୀ, ଇଂଲିଶ, ଓଡ଼ିଆ? ହିନ୍ଦୀ, ଇଂଲିଶ, ଓଡ଼ିଆ ବିହା ରେ ବେଟା। ଇଟା କେନ୍ ଟାଇମର କଥା? କେନ୍ ଟାଇମର କଥା ବୋଲୁଛ? ତୁମର ବରାତି ଟାଇମରଟା ପରେ? ବରାତି ଟାଇମର କଥା ରେ ବେଟା। ଆଚ୍ଛା, ଆଚ୍ଛା। କାଁ ହେଇଥିଲା ଜାଣିଛୁ? କେନ୍ତା ହେଇଥିଲା? ଆରେ ବ୍ୟାଣ୍ଡ ପାର୍ଟି ନାଚୁଥିଲା। ହଁ। ଜେନେରେଟର ବାଜୁଥିଲା ରେ ବେଟା। ଏଇ! ଶଲା ଜେନେରେଟର ମାନେ ବାଜବା? ନି ବାଜେ। କେନ୍ ଠାନେ ବାଜଲା ନ ଜେନେରେଟର? ପଚରା ରଜା ମୁଣ୍ଡା ଆଜ୍ଞା ମାନକେ ପଚରା, ଜେନେରେଟର ବାଜସି କି ନି ଯେ? ବେ, ଜେନେରେଟର କେନ୍ତା କରି ବାଜବା? କେନ୍ତା କରି ନି ବାଜବା? କେନ୍ତା କରି ବାଜବା? ଏ ବେଟା, ପହଲା ଯିବୁ। ହଁ। ହଁ, ଦେଖ କେଡ଼େ ଜେନେରେଟର ରଖିଛନ୍ ଦେଖ ଆଜ୍ଞା ମାନେ। ହଁ, ହଁ, ହଁ। ଷ୍ଟେଣ୍ଡ ହାଉସ ଅଛେ ଦେଖ। ଆଚ୍ଛା। ହେନକେ ଯିବୁ। ହଁ। ହ୍ୟାଣ୍ଡେଲ ଧରବୁ। ହଁ। ଯଦି ଲାଇନ ପଲେଇ ଗଲା ବେଲେ। ହଁ। ଦତାଇ ଦେବୁ ନ। କେନ୍ତା କରବୁ? କିନ୍ଦ୍ରାବୁ, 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 ଭକ୍, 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 ଗୁଟୁ, ଗୁଟୁ, ଗୁଟୁ। ବାଜିଥିଲା, ବାଜିଥିଲା। ବ୍ୟାଣ୍ଡ ପାର୍ଟି ନାଚୁଥିଲା। ହଁ? ବ୍ୟାଣ୍ଡ ପାର୍ଟି ନାଚୁଥିଲା। ବ୍ୟାଣ୍ଡ ପାର୍ଟି ନାଚବା? ହଏ। ବଜା ବାଜିଥିଲା ବୋଲବୁ। ତ ରିବିନ ଫିତା ଢିସ୍। ହଁ। ରିବିନ ଫିତା ଢିସ୍ କରୁଥିଲା। ହଁ, ହେନ୍ତା କେଁ? ହଏ। ବଲେ ହେନ୍ତା ନି ହେଇପାରେ। ହଁ। ଅବଧାନେ। ଅବଧାନେ। ତମେ କାହିଁ ବାହାରିଲ? ଛିନ୍ ଛାନ୍। ଛିନ୍ ଛାନ୍ ବଲେ? ଗଦବଦ। ଗଦବଦ ବଲେ? ଲଦବଦ। ଲଦବଦ ବଲେ? ଗୋବରା ଗଦା। ଅବେ, ନେ ହେଲା କଥା କହୁଛୁ। ହେନ୍ତା ନାଇଁ। ତାହେଲେ ବୁଝି ନି ପାରଲ? ନାଇଁ ବୁଝି ହେଲା। ଆରେ ଅଗଷ୍ଟରୁ ହଉଛେ ରାଧାର ମନ୍ଦିରକେ ପଶିଛେ ରେ ବାବୁ। ହଁ, ହଁ। ବଲେ ତମର କି ଜାତି? ଆମର ଦେବା ଜାତି। ତମର ଗୋତ୍ର? ବଂଶପତ୍ର। ତମର ମଠ? ହେ ଗାଈ ଗୋଠ। ତମେ କାଁ ଲୋକ? ଗୁଡ଼ିଆ ମାନେ ଲୋକ। ଶଲା କାଁ ପଗড়ତିଆ ବୋଲୁଛେଁ? ହେନ୍ତା ନି କହିତୁ ରେ ବେଟା। ହଁ। HMT। HMT ବଲେ? 100 ମାଇନସ୍ 20। 20 ବଲେ? 3 20 15 5। ଇବୁ ହେଟା କାଣା କହେସନ୍? ବୁଝି ନି ପାରଲ? ନାଇଁ ତ। କେତେ ପଢିଛ? 300। 300। 300। 300 ବଲେ କେତେ ଗୋ ମୋର୍ ବୁଆ? ଆଁ? କେତେ? କେତେ ବେ ହେଟା ନି ଜାନବା? ନାଇଁ। ଦନ୍ତ ସ। ହଁ। ମୂର୍ଦ୍ଧନି ସ। ହଁ। ତାଲବେ ସ। ବୋଇଲେ ମଝିଟାକେ ଚିରି ଦେଲ। ହଁ, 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 ହଁ। ସେଥିଲାଗି 300 ହେଲା। 300 ହେଲା ହେଟା। ଷ୍ଟାର୍ଟିଂ କ୍ଲାସ ମେମେ। ହଁ। ଓ ବୋଇଲେ ଛେଲ୍ ଚରୁଥିଲ। ହଁ, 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 ହଁ। ଆରେ ବୁଆ। ହେଇ! ଆରେ ବେଟା, ହେନ୍ତା ନାଇଁ ସେ। କେନ୍ତା ସେ? ଆରେ ବେଟା, 3 20 15 5 ରେ ବୋଇଲି। ହଁ, ହଁ। 80ରୁ ଯଦି 0 କାଟିଦେଲେ, 100ରୁ 20 କାଟିଦେଲେ କେତେ ରହେବା? ଓ, 100, ଓହୋ, ତମେ ସେ 80 ବର୍ଷିଆ ଗଉଡ଼। ବୋଲବୁ ରେ ବେଟା, ଫସି ଯିବୁ। କାଁ ହେଲା ଜି? ଫସି ଯିବୁ ରେ ବେଟା। କେନ୍ତା? ଇଟା କଲି ଯୁଗ ଚାଲଲା। ହଁ, ହଁ, ହଁ। ତୁଇ ଏତେ ତଲେ ଅଛୁ ତ ଦୁନିଆ କେତେ ଉପରକେ ଗଲାନ। ବଲେ? ଆରେ ବାବୁ, 80ରୁ 0 କାଟିଦେଲେ କେତେ ରହେଲା? 8 ବରଷ। 8 ବରଷ ରହେଲା। ହଁ, ହଁ, ହଁ। 8 ବରଷ ହେଲା ବୁଦ୍ଧି ପାଇଲେନ କଲି ଯୁଗ ମାନେ। ଆରେ ଗଉଡ଼ ବଲେ? ଗଉଡ଼ ବଲେ ହେଇ ନି ପାରେ ବାବୁ, ଅନେକ ପ୍ରକାର ଗଉଡ଼ ଅଛନ୍। ଅନେକ ପ୍ରକାର ବଲେ? ଗଉଡ଼ ମଧ୍ୟରେ ନାଗ କି ବାଘ। ହଁ। ଲେରିଆ, ଝରିଆ, ଧମନା, କୁଲିଆ ଇତ୍ୟାଦି ଇତ୍ୟାଦି ଯେତେ ରେ ବାବୁ, ସବୁ ପଛରଟା। ଆର୍ ତମେ ଯେ? ଆମେ ହଉଛେ ମଗଧା ଗଉଡ଼ ଆଘରଟା। ପଛରଟା। ଆଘରଟା ରେ। ସାବଧାନେ। ଅବଧାନେ। ଏନ୍ତା ନାଇଁ ହେଇପାରେ। ହଁ। ତମର ବୁଆ କକା କେତେ ଭାଇ? ଆମର ବୁଆ କକା କେତେ ଭାଇ? ହଁ, ହଁ। ଅବଧାନେ, ମୋର ବୁଆ କକା ଯେତେ ଭାଇ। ହଁ। ଡୁଙ୍ଗରି ଆମର ଏଇ ରଜାମୁଡ଼ା। ହଁ। ମା ବାପା ମାନେ ଯେତେ ଅଛନ୍ ସବେ ଜାନିଛନ୍ ଅବଧାନେ। ବଲେ? ମାତ୍ର ଦୁଇ ଭାଇ ହୋ। ଓହୋ, ଦୁଇ ଭାଇ ନ। ଦୁଇ ଭାଇ ନ। କିଏ ବଡ଼? ମୋର ବୁଆ ନୁ ମୋର କକା ବଡ଼। ବେ! ଏ ବେଟା, କେଡ଼େ ତୋର ଦେଖାସି, ଏନ୍ତା କେଲା କେଲେ ଦେମି, ଗୁଟା ନାଡ଼େ ଭଟ୍ଟୋ ଭଟ୍ଟୋ ପଡ଼ବା ତୋର କେଶ ମାଷ୍ଟର। ତୋର ବୁଆ ନୁ ତୋର କକା କେନ୍ତା ବଡ଼ ହେବା? କେନ୍ତା କରି ବଡ଼ ନି ହେବା? କେନ୍ତା କରି ବଡ଼ ହେବା? ବାବୁ, ମୋର ବୁଆ ତ ମୁଠା ଆଡ଼ିକିଟା, ଲିଡ଼ପିଟିଏଟା, ପତଲାଟା, ମୋର ଭଳିଆ ଝାଟି ଲେଞ୍ଜିଆଟା। ହଁ, ହଁ, ହଁ। ମୋର କକା ଦେଖ ବୋଲେ ମହଲୁ ବନ୍ଧ ବୋଲେ ଆମର ଝୁମକା ବାଲା ଭଲିଆଟା। ହଁ, ହଁ, ହଁ। ବୋଇଲେ କିଏ ବଡ଼ ହେଲା? ଆରେ ଉଚାରେ କେ ନିଚାରେ ନି କହବାର, ନାମ ଅନୁସାରେ କିଏ ବଡ଼? ଉଚାରେ ନେ ସେ କେ ନିଚାରେ ନେ ସେ ବୋଲଛ। ହଁ, ହଁ, ହଁ। ନାମ ଅନୁସାରେ ବି ଯଦି ଦେଖବ ବୋଇଲେ ମୋର୍ ବୁଆ ଠାନୁ ମୋର୍ କକା ଏକା ବଡ଼ ହେବା। କେନ୍ତା? ଯେନ୍ତା କେ ହେନ୍ତା, କୁକୁରା ମାଇଲେ ମାନ୍ତା, ଯାର୍ ମୁଡ଼େ ତାର୍ ଭାର୍, କପା ଫୁଟେ ଭାର୍ ଭାର୍, ବିନ୍ ପଇସା ବଜାର ଯିବୁ, ପଲ୍ଲା ପଲ୍ଲା ମାର୍ ଖାଇବୁ। ହଁ, ହଁ। ଠୁକୁ ଠାକୁ ଟହିଆ ଟିକେ ବାରିଷ୍ଟା, ସବୁବେଲେ ଗର୍ଜନିଆ ପିଲାର ବୟସରାଟେ ବଏଲା। ଚମଡ଼ାର ଥୁତନା ବୋଲି ଠହରେଇଛୁ। ନାଇଁ, ଏଇଟା ପ୍ଲାଷ୍ଟିକରଟା ବୋଲୁଥିଲି। କାଗଜ ପତର ହେଲେ ଚିରି ଚୁରା ହେଇଯାତା। ହେଇଯାତା ନ ରେ ବେଟା। କେନ୍ତା କରି ବଡ଼ ହେଲା ଯେ ସେଟା କହବା କରବା। ବଡ଼ ହେଲା ବୋଲଛୁ। ହଁ, ହଁ। ଆରେ ମୋର୍ ବୁଆ ନା ହେଲା ମଡ଼ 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 ମଡ଼ିଆ। ମଡ଼ିଆ। ଏଟକିଟା ରେ ବେଟା। ହଁ, ହଁ, ହଁ। ଯାଇ ପଡ଼ିଯିବା, ତାହିଁ ସଡ଼ିଯିବା। ହଁ। ମୋର୍ କକା ନା ହେଲା ନଡ଼ିଆ। ହଁ। ମଡ଼ିଆ ବଡ଼ କି ନଡ଼ିଆ ବଡ଼ ରେ କନିଆ? ବେଶ! ଶଲା କନିଆ ବୋଲଛୁ। କନିଆ ବୋଇଲି ଆଜ୍ଞା। କନିଆ ବୋଇଲୁ। କମିଆ ବୋଇଲି। କନିଆ ବୋଇଲୁ। ତାଙ୍କର ଆଜ୍ଞା ମାନକେ କମିଆ ପିଲା ବୋଇଲେ। କେନ୍ତା? ଇଥିର୍ ଧର୍ମେ ମୁଠେ ମିଲୁଛେ ରେ ବାବୁ। ହଁ, ହଁ। ହେଥିର୍ ଲାଗି ମୋର୍ କମିଆ ପିଲା ରେ ବୋଇଲେ। ଓହୋ, ହେନ୍ତା ନି ବୋଲତୁ। ହଁ। 14-15 ରାତ ହେଇଗଲେ, କେତେ ହେଲେ ରଡ଼ି? ଅବଧାନେ! ଅବଧାନେ! ହେନ୍ତା ନାଇଁ ହେଇପାରେ। ଅବଧାନେ! ହଁ? ଆମର ସେହି ହଁ। ପିତୃତୁଲ୍ୟ ଜଣେ। ହଁ, ହଁ, ହଁ। ଆମର ଏଇ ଚନ୍ଦ୍ରସେନା କଲାର ସମ୍ମାନ ରଖି କିଛି ଗୋଟେ ଭାରତ ମୁଦ୍ରା ଅର୍ପଣ କରିଛନ୍ତି, ବୋଲାନ୍ତି ଏକବାର। ହରି ବୋଲ। ସେଇ ବାପାଙ୍କୁ ତ ଆମେ ଆଶୀର୍ବାଦ ଦେଇ ନି ପାରୁ, ସେ ବାପାଙ୍କର ଆଶୀର୍ବାଦ ଆମର ମସ୍ତକରେ ଲାଗିଥିବ, ବୋଲାନ୍ତି ଏକବାର। ହରି ବୋଲ। ଆମର କଲାର ଉନ୍ନତି ହଉ, ବୋଲାନ୍ତି ଏକବାର। ହରି ବୋଲ। ଖାଲି କେବଳ ବାପାଙ୍କ ଲାଗି ଗୋଟେ ଭଗବାନ ଠାନେ ଗୋଟେ ଅର୍ଦଲି କରିପାରମା। କାଣା? ଯେ ସେ ବାପାଙ୍କର ଆୟୁଷ 120 ବର୍ଷ ଦୀର୍ଘାୟୁ ପୁରା ମିଲୁ, ବୋଲାନ୍ତି ଏକବାର। ହରି ବୋଲ। ତାଙ୍କର ଚଲା ବାଟରେ ପୁଷ୍ପ ବୃଷ୍ଟି ହଉ, ବୋଲାନ୍ତି ଏକବାର। ହରି ବୋଲ। ଧନ ଜନ ପରିପୂର୍ଣ୍ଣ ହଉ, ବୋଲାନ୍ତି ଏକବାର। ହରି ବୋଲ। ତାଙ୍କର ସପରିବାର ପୂର୍ଣ୍ଣ ରହୁ, ବୋଲାନ୍ତି ଏକବାର। ହରି ବୋଲ। ଏହି ରାଧା କୃଷ୍ଣଙ୍କ ଲୀଳା, ଏହି ରଜା ମଣ୍ଡା ଆମର ଯେତେ ମା ବାପା ମାନେ ଅଛନ୍, ସମସ୍ତଙ୍କୁ ଲୀଳା ଲାଗିଥାଉ, ବୋଲାନ୍ତି ଏକବାର। ଜୟ କଲା। ସେ ଖାଇଲା ବାଲା। ହଁ, ହଁ, ହଁ। ଯେନ୍ ଖାଇଲା। ଅବଧାନେ, ହେନ୍ତା ନାଇଁ ହେଇପାରେ। ହଁ। ତମେ କେତେ ଭାଇ ଅଛ? ଆମେ କେତେ ଭାଇ ହେସୁ ବୋଲଛ, ଅବଧାନେ? ହଁ। ଆରେ ବାବୁ, ଆମେ ହେସୁ ସାତ ଭାଇ। ହଁ। ରହସ୍ୟ ମତରେ ଯଦି ଦେଖବ ବୋଲେ ଆମେ ହେସୁ ସାତ ଭାଇ। ସାତ ଭାଇ। ଆର୍ ପୁରାଣିକ ମତରେ ଯଦି ଦେଖମା ବୋଲେ ମୁଇଁ ଏକଇର ବୋଲେ ବିଶିକେଶନ ଉଷଫଲ ଗୋଟେ। ତାହେଲେ ତମର ସାତ ଭାଇ ମାନଙ୍କର ନାଁ ଟିକେ କହବାକେ ପଡବା। ଏକ କର ରେ ବେଟା। ଆଁ? ଏକ କର। ଏକ କରମି? ଏକ କର। ଅରେ ଶଲା, ଏତ୍କି ଲୋକ ପାଖେ ମତେ ଏକ କରେ କରୁଛୁ। ଆରେ କେତେ ମୋର୍ ମା, କେତେ ମୋର୍ ବଡ଼ି, କେତେ ମୋର୍ ମାସି, କେତେ ମୋର୍ କାକି, କେତେ ମୋର୍ ନାନୀ, କେତେ ମୋର୍ ବୁହେନ ଅଛନ୍। ହଁ। ଆର୍ ତୁଇ ଯଦି ଇଠାନେ ଯଦି ଏକ କରବୁ ବୋଲେ ତତେ ଆର୍ ବଚାଲେ ନ ଗାଏ। କାଣା ସେ ଏକ କର ବୋଇଲୁ? ବସ୍ତା ବସ୍ତା କରି ଖାଲି ଚପଲ ଦେବେ। ଶଲା, ଏକ କର ବୋଇଲା ବେଲକେ ମତେ ଭିଡ ହଉଛେ ଇଆଡ଼େ। ହେ ତ ଥୁତନା ଥି ଏକ କର ବୋଇଲି। ଥୁତନା ଥି ଏକ କରମି? ଥୁତନା ଥି ଗୋ ମୋର୍ ବୁଆ। ଓହୋ, ହେନ୍ତା ନି ବୋଲତୁ ନା, ଏକ, ଦୁଇ, ତିନି କର ନି ବୋଲତୁ। ହେନ ଯଦି ଛାଡ଼ି ଦେଲୁ ବୋଲେ ତତେ ଆର୍ ବଚାଲେ ନ। ସତ୍ କଥା। ହେ ତ ଥୁତନା ଥି ହେବାର କଥା। ଯେତେ ଚପଲ ସବ୍ ଲଦି ଦେବେ ବ। ତାହେଲେ ଅଙ୍କ ହେବାର କଥା। ହଏ! ଆରେ ଗୁଟେକ ନା ହେଲା ଚୁଲଚୁଲିଆ। ଏକଟି। ଗୁଟେକ ନା ହେଲା ମୁଲମୁଲିଆ। ରୁଣ୍ଡୁ। ତୋର ବୁଆ ନା ଉଣ୍ଡୁ ଆର୍ ମୋର୍ ନା ଭୁଣ୍ଡୁ ବେଟା, ପେ କରବୁ, କେନର୍ ଭାସି କରୁଛୁ? ବୋଇଲେ? କେନର୍ଟା? ଏ ହାଇଦ୍ରାବାଦରଟା। ଇଟା ଇଟ୍ ଗଡ଼ି ଯିବାର ସିଜନ ହେଲା ଯେ। ହଁ। ହେ ତ ଦାଢ଼ିଆ ନେସି ଲେବର ପଛରେ ଦେଖ। ହଁ, ହଁ, ଏଟା ତ ଛୁଆ। ହାଇଦ୍ରାବାଦ ନାଇଁ ଯିବୁ। ବୋଇଲେ? ଆରେ ବାବୁ, ଲୋକ ଗଲେ ହାଇଦ୍ରାବାଦ। ଦେଶ ହେଲା ବର୍ବାଦ। ସେନ ଖାଇଲେ ଚଲଚିରା କନଖି। ସେମାନକୁ ମାରଲା ଠନକି। ଆର୍ ପେଟ୍ ଯାଉଛେ ଦନକି। ହଁ, ହଁ। ହେଟା ନାଇଁ ସେ ରେ ବାବୁ, ତେଲୁଗୁ ଭାଷି ନି ଚଲେ, ଆମେ ଉଡ଼ିଆ ପିଲା ଉଡ଼ିଆରେ ଯିବା। ଓହୋ, ଉଡ଼ିଆରେ। ଏକ, ଦୁଇ, ତିନି, ଚାରି କରି ଯିବାର କଥା। ହେନ୍ତା ନାଇଁ ବୋଲ।